ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର। ମୁଇଁ ସୁବ୍ରତା ଆପଣମାନଙ୍କୁ ସ୍ୱାଗତ କରୁଛେଁ ସୁବ୍ରତା ସମ୍ବଲପୁରୀ ବ୍ଲଗ୍‌କେ। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଯେନ୍‌ମାନେ ମୋର୍ ଭିଡ଼ିଓକେ ଦେଖୁଛନ୍, ଲାଇକ୍ ସାଙ୍ଗେ ସେୟାର ଟିକେ କରିଦେବେ, ଆଉ ଯେନ୍‌ମାନେ ନୂଆ କରି ମୋର୍ ଭିଡ଼ିଓକେ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ମୁଇଁ ଏତେ ଦିନ ହେଲାନ ଭିଡ଼ିଓ ନି ଛାଡ଼ୁଥାଇ, ମୋର୍ ଦିହି ଟିକେ ଭଲ୍ ନି ଥାଇ। ତାପରେ ଏଇଟା ବିହାର ଅଧା ଭିଡ଼ିଓ ରହିଯାଇଥିଲା, ତ ମୁଇଁ ଭିଡ଼ିଓ ଦେଇଦେସି ବୋଲିକିନା କହେନି। ଦେଖୁନ୍, ଇଟା ଠାଡୁଚା ଭିଡ଼ିଓ, ଆମେ ଠାଡୁଚା କରୁଛୁ, ଇଟା ନାନୀ ଇଟା ଚଉଲ୍ ଇଟା କରୁଛେ। ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ, ବିଲକୁଲ ବି ସ୍କିପ୍ ନାଇଁ କରବେ। ତାପରେ ଠାଡୁଚା ଇଟା ସରିଯିବା, ତାପରେ ଠାଡୁଚା ସରଲେ ହେତକର୍ ପିନ୍ଧାନି କରି ଆସବେ। ତ ମୁଇଁ ପିନ୍ଧାନିର ଭିଡ଼ିଓ ବି ଅଛେ, ତାପରେ ବିହା ଦିନର ଅଧା ଭିଡ଼ିଓ ଅଛେ। ପୁରା ବିହାର ବସଲାଟା ହେନ୍ତା ନି ଉଠେଇ ପାରି, ମୋବାଇଲ ମାନକୁ କାହାରେ ଚାର୍ଜ ନି ଥାଇ ବେଲେ ନି ଉଠେଇନ। ଇଟା ମୋର୍ ମାମି ମାନକୁ ଦେଖୁନ୍, ମୋର୍ ମା ମାନେ ସମସ୍ତେ ଇନ ଅଛନ୍। ବଏନା ହିଟଉଛନ୍, ଏଟା ସେ ପିନ୍ଧାନି କରି ଆଇବେ ଯେ ବଏନା ଦେସନ୍ ଯେ। ଆର୍ ଇମାନେ କେନ୍ତା ଖାଉଛନ୍ ଦେଖୁନ୍, ବସିଛନ୍ ଆରୁ କେନ୍ତା ମୋର୍ ମାମି ହସୁଛନ୍, କେନ୍ତା ଗେପୁଛନ୍। ଇମାନେ ହିଟଉଛନ୍, କାମ୍ ବି କରୁଛନ୍ ଆର୍ ପେଟ୍ ବି ଭରଉଛନ୍। ଏଟା ପିନ୍ଧାନି କରି ଆଇବେ ନା ବେଲେ ବଏନା ବଏନି ହିଟେଇ ଦଉଛନ୍। ପିନ୍ଧାନିଟା ତ କରି ଆସିଥିଲେ ନ, ଆଇଲେ ନ, ବାକି ମୁଇଁ ଏ ଭିଡ଼ିଓଟା ନି ଦେଖି, ଏଟା ପିନ୍ଧାନି କରୁଛନ୍ ଦେଖୁନ୍। ସେନୁ ସବୁ ଯାହା ଯାହା ସୁନା ସୁନି ଦେବାର କଥା ଦେଇଛନ୍, ଇନ ସେ ମା ଆଉ ସେ ନାନୀ କରି ଏଟା ପିନ୍ଧଉଛନ୍। ଆଉ ଯାହା ଯାହା ପିନ୍ଧାନି ବେଲେ ସୁନା ସୁନି ଶାଢ଼ୀ ସୁଢ଼ା ଦେଇଛନ୍, ସବୁ ହେଟା ପିନ୍ଧସନ୍। ଆଉ ସେ ଜାଗାକେ ମୁଡ଼ିଆ ମାରି ଯିବେ, ମୁଡ଼ିଆ ମାରି ଯାଏସନ୍। ଦେଖୁନ୍, ସମସ୍ତେ ହେଟା ପିନ୍ଧଉଛନ୍। ଆଗର୍ ଦିନ ଆସଲେ ପିନ୍ଧାନି କରି, ହେନ୍ତା ଲଗନ୍ ଥିଲା ଯେ। ଆର୍ ସେ ମୁଦି ବେଦି ଠାନେ ପିନ୍ଧାସନ୍ ବେଲେ ମୁଦି ବି ଦେଇ ଦେଇଛନ୍ ଯେ, ହେଟା ମା ଦେଖୁଛେ, ମୁଦି ଦେଇ ଦେଇଛନ୍, କିଏ ନେଇ ଦିଅ ହେନ ପିନ୍ଧାବେ ବୋଲିକରି। ନଡ଼ିଆ, ଏଟା ସୁଆସନ ନଡ଼ିଆ ଦେଇଛନ୍ ଯେ ପଇସା ବି ଦେଇଛନ୍। ଆମର୍ ନାନୀ ବହେନ୍ ମାନକର୍ ଭିତରୁ ଇଟା ନାନୀ ପହେଲା ତାର୍ ମାନେ ଝିବଟା ହେଲା, ଆମେ ସମସ୍ତେ ପହେଲା ଝିବଟାନୁ। ତ ଝି ବଟାବାର, ଆମେ ତ ଗୁଟେ ଘରକେ ଆସିଥିନୁ, ଝି ବଟାବାର ଦୁଃଖ କେନ୍ତା ଯେ ଆମେ ଜାନଲୁ। ଜଲଦି ବାହାରି ବାହାରି। ଏଇ। ଇଟା ସାରିଲେନ, ଏହେନ୍ତିକା ଇଟା ବେଦି ସାଲ୍‌କେ ନଉଛନ୍। ହେନ ଅଛନ୍, ତାର୍ ଶାଶ୍ ଘରର୍ ସବୁ ଯେନ୍ ଆସିଛନ୍, ସେଠାନ୍‌କେ ନଉଛନ୍। ଏଟା ସବୁ ସେନଟା ପିନ୍ଧିକିନା ଯାଉଛେ, ହେନ ମୁଡ଼ିଆ ମାରବା। ତ ଇନର୍ ଏତ୍‌କି ନ, ମୋର୍ ପାଲେ ପିନ୍ଧାନିର ଏତ୍‌କି ନ ଭିଡ଼ିଓ ଅଛେ, ମୁଇଁ ବେଦିର ନିକେ ନି ଯାଇନ। କାହିଁକି ଗୋଟେ ଫଟୋ ଉଠାମି ବୋଇଲା ବେଲେ ଏଟା ବିଟି ବେଟି ଦେଖୁଥିଲା ଇଆଡ଼େ, ଫେର୍ ଜଲ୍ଦି ଚାଲ ବେଲା ବେଲକେ ପଲାଲା। ସମସ୍ତେ ଯାଉଛନ୍ ସାଙ୍ଗେ ଦେଖ। ବାବୁ ଯିବା କେଁ? ତାପରେ ଏଇଟା ସରଲା। ତାପରେ ଏଇଟା ଆମେ ବଲାଙ୍ଗୀର ସୁତପଡ଼ା ଠାନେ ଯେନ୍ ଅଛି ଆମର ରେନବୋ ମ୍ୟାରେଜ୍ ପ୍ୟାଲେସ୍, ହେନ ତାର୍ ବିହା ଥିଲା ବେଲେ ବିହା ଦିନ ଇନକେ ଆସ୍ନୁ। ଏଇଟା ସକାଲୁ ପଲେଇ ଆସ୍ନୁ ଆମେ ସମସ୍ତେ। ଏଟା ହେନ କ୍ୱାର୍ଟରରେ ଅଛୁଁ। ମୋର୍ ବେଟୁକେ ଦେଖୁନ୍, ନିକିତା ମୋର୍ ବହେନ୍ ଏଟା। କେନ୍ତା ବଢ଼ିଆ ହେଇଛେ ଦେଖୁନ୍। ଷ୍ଟେଜ୍ ଇଆଡ଼େ କରିଛନ୍, ଏଟା ଇନ ବେଲେ ବିହା କରବେ ବେଦି, ଇଟା ତାର୍ ମାନେ ଇନ ବିହା ବସବେ ଯେ ନି ସଜାସଜି କରବା, ତାର୍ ରନ୍ଧା ରୁନ୍ଧି ଚାଲିଛେ ବେଲାରଟା। ଆର୍ ଦେଖୁନ୍, ଇଟା ସନ୍ଧ୍ୟା ଟାଇମ୍ ଆଡ଼େ ସଜାସଜି କରି ସାରିଥିଲେ ନ, ଇଟା ସମସ୍ତେ ବସିଛନ୍। ମାନେ ସଜଉଛନ୍ ଇଟା, ଚେୟାର୍ ମାନଙ୍କୁ କଭର୍ ମାନେ ଲଗଉଥିଲେ। ସବୁଆଡ଼େ ଦେଖୁନ୍ କେନ୍ତା ବଢ଼ିଆ ହେଇଛେ। ତାପରେ ଇଟା କାଁ କର୍ମୁ ବଏଲୁ ଦୁଇପହର୍ ଯାକ, ମାନେ ସମସ୍ତେ ହେନ ବକ୍ସ ଲଗା ହେଇଥିଲା ବୋଲେ ତ ସମସ୍ତେ ମିଶିକରି ନାଚୁଥିଲୁ। ଆର୍ ଆମର୍ ପାର୍ଟି ଯେନ ରହେଲା ତ ନି ନାଚିଲେ ନି ହୁଏ ଇଟା। ଏଟା ସନ୍ଧ୍ୟା ହେଇଥିଲା ନ, ସମସ୍ତେ ବିହାଘର ବି ଆସି ଯାଇଥିଲେ ନ, ଆମେ ବି ବାହାରି ସାରିଥିଲୁ ନ, ରେଡ଼ି ହେଇ ସାରିଥିଲୁ। ଦେଖ, ଏଇଟା ସମସ୍ତେ ବିହାଘର ଆସିଗଲେନ। ଯାଉଛୁ ଆମେ ଷ୍ଟେଜ୍‌କେ ଯିବାର୍ ଲାଗି। ସମସ୍ତେ ରେଡ଼ି। ଭିଡ଼ିଓ କରୁଛୁ କେଁ? ଭିଡ଼ିଓ କରୁଛୁ ବୋଲେ ଛାଡ଼। ଲାଇଟ୍‌ର ଲାଗି ଭଲସେ ଇଏ ହଉଥାଏ ଫଟୋ ଯେନ୍ତା। ଟିକେ ଟିକେ ସବୁଆଡ଼େ ଏଟା ଉଠେଇ ଦେଇଛେ। ବିହାର ଓଟା ବାକି ନି ଉଠେଇ ପାରଲି, ଏନ୍ତା ବରାତିରଟା ନି ଉଠେଇ ପାରଲି ନ। ମୋବାଇଲ୍ ମାନକୁ ଚାର୍ଜ ନି ଥାଇ। ତାପରେ ହୋଟେଲରେ ଏକଲା ବେଲେ ଚାର୍ଜ କରବାର୍ ଲାଗି ଇଟା ଲାଗୁଥିଲା, ହଜି ଯିବା ବୋଲିକରି। ଏଟା ମୋର୍ ଝିଅ ଆଉ ମୋର୍ ମାମି କରି ବସିଛନ୍।